ଯା, ଯା, ଯା। ଏ, ସୁଟିଂ ହେଇଗଲା, ର, କାଟି ନ, ର, କାଟି ନ। ହାଏ, ଆସ ଏଜ୍, ଆମେ ଯାଉଛୁଁ ବୈଷ୍ଣା, ଛତିଶଗଡ଼ ବୈଷ୍ଣା, ଆମେ ବାହାରି ଗଲୁନ। ଆ ଦେଖ। ଦେଖି ନିଅ। ହ୍ୟାଲୋ, ହାଏ। ହ୍ୟାଲୋ, ହାଏ କରିଦେ। ହ୍ୟାଲୋ, ହାଏ। ବୈଷ୍ଣା ଯାଉଛୁ କହିଦେ। ଏଜ୍, ଆମେ ବୈଷ୍ଣା ଯାଉଛୁ, ଏଜ୍, ଆମ ଡ୍ରାଇଭର। ଠିକ୍ ଅଛେ। ହ୍ୟାଲୋ, ହାଏ। ଆପଣମାନେ ତ ମତେ ଜାଣିଥିବେ, ମୁଇଁ ହଉଛେଁ ଝୁମ୍ ସରିତାର ମହିଳା ଦଣ୍ଡ ନୃତ୍ୟର ମ୍ୟାନେଜର ବିରୋଜ ପ୍ରଧାନ। ଆପଣମାନେ ବି ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଏଜକା ଆମର ଖୁସି ଖବର ଯେ ଏଜକା ଆମେ ଛତିଶଗଡ଼ ବୈଷ୍ଣା ଯାଉଛୁଁ, ଯେନ୍ଟା କି ମୋର୍ ସଡୁ ଘର୍, ସେନ୍କେ ଆମେ ବୁଲି ଯାଉଛୁଁ। ଆଦେ ବାକି ବାଲେ ବି ଦେଖୁନ୍, ଆମର୍ ପରିବାର ସହିତ ବାହାରିଛୁଁ, ଆମର୍ ଝୁମ୍ ସରିତା ଗାଡ଼ି ବି ବାହାରିଛେ। ଆଉ କିଛି ତାମାନେ ଆମର୍ ମ୍ୟାଡ଼ାମ୍, ତପସ୍ୱିନୀ ମ୍ୟାଡ଼ାମ୍ରୁ ଆମେ କିଛି ଶୁନି ନେମା, ଯିଏ କି ସର୍ଭିସ ବି କରୁଛନ୍, ସେ କାଣା କହୁଛନ୍ ଯେ। ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର ନମସ୍କାର। ଏଜ୍ ମୁଇଁ ଝୁମ୍ ସରିତା ମହିଳା ଦଣ୍ଡ ନୃତ୍ୟ ସାଉଣ୍ଡ ମ୍ୟାନେଜର ୱାଇଫ୍ କହୁଛେଁ। ଏଜ୍ ସଣ୍ଡେ ଆମର୍ ଛୁଟି ଏ, ବେଲେ ଏଜ୍ ଆମେ ମୋର୍ ନାନୀ ଘର୍ ବୈଷ୍ଣାକେ ବୁଲି ଯାଉଛୁଁ। ତାପରେ ଆସୁନ୍ ଆମର ଛୁଟି ପ୍ରଧାନ କାଁ ବୋଲୁଛନ୍, ତୁମର ନାଁ କାଁ ଟିକେ କହ। ତୋର୍ ନାଁ କେଁ ନାଁ? ତୋର୍ ନାଁ କହିନେ? ମୋର୍ ନାଁ ଶଶିତ ପ୍ରଧାନ। ହଁ। କେନ୍ ଗାଁ ଯାଉଛ? ଆମେ ଯାଉଛୁ ବୈଷ୍ଣା। ବଡ଼ମା। ମୋର୍ ବଡ଼ମା ଘର୍। ତାପରେ ଆମର୍ ସମିତ ପ୍ରଧାନ କାଁ ବୋଲୁଛନ୍ କହିନେ? ହ୍ୟାଲୋ, ହାଏ, ନମସ୍କାର। ଆଜ୍ ଆମେ ଯାଉଛୁ ବୈଷ୍ଣା, ମୋର୍ ବଡ଼ମା ଘର୍। ଠିକ୍ ଅଛେ, ଆସୁନ୍ ବୈଷ୍ଣାକେ ଯେନ୍ ମାନେ ବି ଭେଟ୍ ଘାଟ ପଡ଼ମା, ଆମର୍ ଯେନ୍ଟା କି ମୋର୍ ସଡୁ ହଉଛନ୍ ନାଇସ୍ ଟେଲର, ନାଇସ୍ ଟେଲର ବୈଷ୍ଣା ବେଲେ ସମସ୍ତେ ଜାନସୁଁ। ସେନ୍କେ ଗଲେ ବି ସେନ୍କେ ଆମେ ଭିଡ଼ିଓ ଛାଡ଼ମୁ। ଆଉ ଗୁଟେ କଥା, ଆମର୍ ଝୁମ୍ ସରିତା ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଆଉ ଘଣ୍ଟି ବେଲ୍କେ ଦବାବାଟା ବି ନାଇଁ ଭୁଲବେ। ଆମେ ଏନ୍ତା ନୂଆ ନୂଆ ଭିଡ଼ିଓ ଦେମୁ। ନମସ୍କାର, ରହୁଛୁଁ। ହ୍ୟାଲୋ, ଆମେ ପହଞ୍ଚି ଗଲୁନ ବୈଷ୍ଣା, ମୋର୍ ସଡୁ ଘରକେ। ଦେଖ, ଗାଡ଼ିରେ ସମସ୍ତେ ଉତରୁଛନ୍। ଛୁଟି, ହ୍ୟାଲୋ କରିନେ। ହ୍ୟାଲୋ, ହାଏ। ହଁ, ବୈଷ୍ଣା। ଆମେ ଏଜକା ବୈଷ୍ଣା ଆଇଗଲୁନ। ହଁ। ଏ ଦେଖୁନ୍ ତାକର୍ ଘର୍। ଆମେ ପହଞ୍ଚି ଆସ୍ଲୁ ବୈଷ୍ଣା। ତାର୍ ଗାଡ଼ି।